ସମସ୍ତଙ୍କେ ମୋର୍ ଜୁହାର୍। ଆଏଜ୍ ମୁଇଁ ବନଉଛେଁ ଆଏଜକା ପୁଟଲ୍ ଆଉ ଆଲୁକେ କଷା କରୁଛେଁ। ପୁଟଲ୍ ଆଲୁ କଷା କରବି। ଦେଖୁନ୍ କେନ୍ତା, ପହେଲା ତେଲ୍ ଦେଲି, ତେଲ୍ ଥି ଭାଜ୍ ଦେଲି। ପୁଟଲ୍ ଆଲୁକେ ପୁରା ଲାଲ୍ କରି ଭାଜ୍ ଦେବେ, ତାର୍ ପାଏନ୍ଟା ମରିଯିବା ତକର୍। ପୁଟଲ୍ର ପାଏନ୍ଟା ଥିବାର୍ ତକର୍ ଟିକେ ପୁଟଲ୍ଟା କେଚ୍ କେଚ୍ କରସି। ପାଏନ୍ଟା ମରିଗଲେ ମାନେ ପୁଟଲ୍ଟା ଭଲ୍ ଲାଗ୍ସି, ତାର୍ ଟେଷ୍ଟ ବି। ଇଟା ମୁଇଁ ପୁଟଲ୍ ଆଲୁକେ ଭାଜ୍ ଦେଲି, ତାକେ ବାହାର୍ କରିଦେଲି ଟିକେ ଲାଲ୍ ହେଇଗଲା ପରେ। ତାନୁ ମସଲା ବନେଇଥିଲି, ମସଲାକେ ମୁଇଁ ନି ଦେଖେଇ, ବାକି ମସଲା ଥି ମୁଇଁ ପିଆଜ୍, ଲେସୁନ୍, ଅଦା ଆଉ ଜିରା ଆଉ ଟମାଟର୍ ଦେଇକରି ଗ୍ରାଇଣ୍ଡିଙ୍ଗ କରିଥିଲି ସେଟାକେ। ହେଇ କରେଇ ଥିନ ପୁଟଲ୍ ଆଲୁକେ ବାହାର୍ କରିଦେଲି। ତାନୁ ମସଲା ଯେନ୍ ବାଟିଥିଲି, ଗ୍ରାଇଣ୍ଡିଙ୍ଗ କରିଥିଲି, ତାକେ ପିଆଜ୍, ଆଲୁ, ଲେସୁନ୍, ତାକେ କଷିଦେଲି। କଷି ଦେଇକରି ତାନୁ ସେଥି ମୁଇଁ ଗୁଣ୍ଡା ମସଲା ହିଁ ଦେଇଛେଁ, ଜିରା ଗୁଣ୍ଡା, ଧନିଆ ଗୁଣ୍ଡା ଆଉ ହଲ୍ଦି, ନୁନ୍ ଦେଇଦେଲି। ଦେଖୁନ୍, ଦେଇକରି ତାକେ ତେଲ୍ ଛାଡ଼ବାର୍ ତକ ଟିକେ କଷିଦେବ। ମସଲାଟା କଷି ନି ହେଲେ ଫିର୍ ଟେଷ୍ଟ ନି ଲାଗେ, ମସଲା ମସଲା ମହକସି। କରେଇ ଥି ଦେଖୁନ୍, ମୋର୍ ମସଲା ପୁରା କଷି ହେଇଗଲା। କଷି ହେଇଗଲା ବାଦ୍ ମୁଇଁ ସେ ଆଲୁ ଆଉ ପୁଟଲ୍କେ ଯେନ୍ ତେଲ୍ ଥି ଭାଜି କରି ଫ୍ରାଏ କରି କରି ରଖିଥିଲି, ଭାଜି କରି ତାକେ ସେଥି ଦେଇଦେଲି ମସଲା ଥି। ମସଲା ଥି ଇଟା ପୁରା କଷି ହେଇଗଲାନ। ଟିକେ ମାନେ ଭିତର୍କେ ମସଲା ପସ୍ବା ବୋଲିକରି ପାଏନ୍ ଟିକେ ସେଥି ଦେବେ। ପାଏନ୍ ଟିକେ ମୁଇଁ ଏଖେନ୍ ଦେଇଦେବି। ପାଏନ୍ ଟିକେ ଦେଇକରି ଫୁଟିଯିବା, ତାନୁ ତାକେ ଢାପିଦେବି। ବେଶୀ ପାଏନ୍ ନି ଦେବେ, ବେଶୀ ପାଏନ୍ ଦେଲେ ପୁରା ଗେଲଗେଥୋ ହେଇଯିବେ। ଜଷ୍ଟ ମାନେ କପେ ବାଗିର୍ ନ ପାଏନ୍ ଦେବେ, ଟିକେ ମାନେ ହାଲକା ଟିକେ ବଲକିଯିବା, ମାନେ ଭିତରେ ପୁଟଲ୍ ଆଲୁ ଭିତରେ ଯେନ୍ତା ମସଲାଟା ନୁନ୍ଟା ଢୁକିଯିବା ଭଏର୍ ନ ଦେବେ। ଦେଖୁନ୍, ମୁଇଁ ପାଏନ୍ଟା ଟିକେ ବାଗିର୍ ଦେଇଥିଲି, ପାଏନ୍ଟା ପୁରା ଅଁଟିଗଲା। ଏଖେନ୍ ଖାଲି ପୁରା କଷି ହେଇଗଲା ଆମର୍ ମସଲା ଥି, ପୁରା କଷି ହେଲା ଲେଖେ ଭଜା। ଆଉ ଏନ୍ତା ବନାଲେ ତ ଭଲ୍ ଲାଗ୍ସି, ଆମର୍ ବାବୁକେ ପୁରା ବହୁତ୍ ପସନ୍ଦ ଲାଗ୍ସି ପୁଟଲ୍ ଆଲୁ କଷା କଲେ। ଏନ୍ତା ବନେଇ ଦେଖବେ ଆଉ ଖାଏବେ, କେନ୍ତା ଲାଗଲା ଯେ କହେବେ। ସଭେ ତ ବନାସନ୍ ସବକରି ଅଲଗା ଅଲଗା, ମୋର୍ଟା ବାକି ଝଟପଟ୍ ବନିଯିବା। କେନ୍ତା ଲାଗଲା ଯେ କହେବେ ମୋର୍ ବନାବାର୍ଟା।